ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଇଟା ସକାଳ ଟାଇମ୍ ହଉଛେ 9 ବଜବାର କି ଆଉ 15 ମିନିଟ୍ ଅଛି। ଆଉ ଇଟା ଆମର ମାହି ଆଜକା ଉଠିକିରି ବ୍ରଶ ଫ୍ରଶ କରିକିରି ଇଟା କାଣା ଖାଉଛୁ ବେଟା? କୁରକୁରେ କେନୁ ଏ, ମିକ୍ସଚର ଏ, ମିକ୍ସଚର ଖାଉଛେ। ଆଉ ଆଜକା ନାନୀ ଘରେ କିନି ଗୁଟେ ବିହାଘରଟେ ଯାଇଛନ୍, ତ ହେଇପାରେ ଏଇ ଭିଡିଓଟା ଆପଣମାନଙ୍କୁ ଲେଟ୍ରେ ମିଲବା, କାଏଁ ବୋଇଲେ ମୋରଟା ଲେଟ୍ରେ ହିଁ ଯାଉଛେ। ତ ବାସ୍ ଇହାଦେ କିନି ମୁଇଁ ଗାଧି ବୁଡ଼ି ପୂଜା ପାଠ ନିହିଁ କରେ। କପଡ଼ା ଲତା ଟିକେ ଚଉତି ନେମି, ଯେନ୍ତା କି ଦଶନା ପଟିଆ ପଡ଼ିଛେ, ତ ସେଟାକେ ଟିକେ ଭଲ୍ କରି ଚଉତା ଚଉତି କରିକିରି ତାରପରେ ଯାଇକିରି ମୁଇଁ ପୂଜା ପାଠ କରମି। ଆଉ ଆଜକା ଯେନ୍ଟା ବି କରମି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆଜକା ନାନୀ ଘରେ ନାଇନ, ଆଜକା ଯାଇଛନ୍ ବିହାଘରକେ, ଆଉ ସମ୍ବଲପୁର ବିହାଘର ଅଛି ଆଜକା, ତ ସେନକେ ଯାଇଛନ୍। ଆଉ ମହାରାଜକେ ବି ଯିବାର ଥିଲା, ବାକି ସେ ନାଇଁ ଯାଇ ପାରଲେ। ତ ନାନୀ ଆଉ ଦାଦା କରି ଗଲେ, ମାନେ ଘରର୍ କେହି ବି ଜଣେ ଗଲେ ବି ଚଲବା, କାଏଁ ବୋଇଲେ ଆମକୁ ଗୁଟେ କାର୍ଡ ହିଁ ଦେଇଥିଲେ ପୁରା ଘରକେ, ତ ହେଥିର୍ ଲାଗି। ଆଉ ଦେଖୁନ୍, ଏଟା ମାହିକେ ଛାଡ଼ିକିରି ଯାଇଛନ୍, କାଏଁ ବୋଇଲେ ମାହି ଟିକେ କିନି ବେଶୀ ଦୂରକେ ଯିବ ବୋଇଲେ ଗାଡ଼ି ମଟର ଥି ତାହାକେ ଭଲ୍ ନାଇଁ ଲାଗେ, ବାନ୍ତି କରସି ବହୁତଟେ। ତ ହେଥିର୍ ଲାଗି ବୋଲିକିରି ତାହାକେ ଛାଡ଼ିକିରି ଯାଇଛନ୍। ଆଉ ଆଜକା ହେନ୍ତି ବି ସଣ୍ଡେ ଏ, ତ ତାର୍ ଛୁଟି ଏ, ତ ସେ ଘରେ ଥିବା ମୋର୍ ସାଙ୍ଗେ। ଆଉ ମାହିକେ ମୋବାଇଲ ଦେଇଦେବ ବୋଇଲେ ସେ ଆଉ କାହାକେ ନାଇଁ ଖୁଜେ, ମା ବୁଆ କାହାକେ କାହାକେ ନାଇଁ ଖୁଜେ। ତ ହେଥିର୍ ଲାଗି ମୁଇଁ ରଖି ପକାମି, ଥେଇ ଦେଇଥ, ନାଇଁ ନିଅ ବୋଲିକିରି କହେଲି ମୁଇଁ, ତ ହେଥିର୍ ଲାଗି ଅଛେ। ଆଉ ତାରପରେ ଦେଖୁନ୍, କପଡ଼ା ଲତା ବୋଇଲେ କମଲ କାଁକାଡ଼ା ଝାରି ଝୁରା ଦେଲି। ଆଉ ଇନ ମୁଇଁ ଖାଲି ପେଟ୍ର ଓଷୋ ଗୁଟେ ଖାଏମି। ଆଉ ଇ ଟାଇମ୍ରେ କିନି ବହୁତ୍ ଗ୍ୟାଷ୍ଟ୍ରିକ୍, ଅମ୍ଳତା, ମାନେ ଏସିଡ଼ିଟି ପୁରା ବହୁତ୍ ହେସି। ମୋର୍ ତଣ୍ଟି ପୁରା ଜଲି ଯାଉଥିଲା, ତ ହେଥିର୍ ଲାଗି ଡକ୍ଟରକେ କହିକିରି ଇଥର ମୁଇଁ ଫିର୍ ମେଡ଼ିସିନ୍ ଆନିଛେଁ ଅଲଗାଟା। ଯେନ୍ଟା ଖାଉଥିଲି କିନି ସେଥିରେ ହେତେ କାମ୍ ନାଇଁ ଦଉଥାଇ, ତ ମୁଇଁ ଫିର୍ କହେଲି ଡକ୍ଟରକେ ଏନ୍ତା ଏନ୍ତା କହିକିରି, ଯାହା ଜିନିଷ୍ ଖାଏବ ବୋଲେ ବି ସ୍ୱାଦ୍ ନାଇଁ କରୁଥାଇ, ହେନ୍ତା ତଣ୍ଟି ଜଲବାର୍ ଲାଗି। ତ ହେଥିର୍ ଲାଗି ଅଲଗା ମେଡ଼ିସିନ୍ଟେ ଦେଇଛନ୍ ଇଥର। ତ ସେଟା ସକାଲୁ ଥରେ ଖାଲି ଖାଏବ, ଖାଲି ପେଟେ କହିଥିଲେ। ଆଉ ଆଗରଟା ମୁଇଁ ଦୁହି ବେଲ ଖାଉଥିଲି। ତ ବାସ୍ ସେଟା ଖାଇଦେଲି। ତାରପରେ ଇନ ମୁଇଁ ନାସ୍ତା ବନାମି। ଆଉ ନାସ୍ତାରେ ମୁଇଁ ଆଜକା ସେ ପିସାନ୍ ନାଇଁ କେଁ, ଯେନ୍ ରେଡିମେଡ୍ ଚକେଲ୍ ବନାସି ଯେ, ସେଟା ବନାମି। ବାକି ଆଜ୍ କାଣା ହେଇଛେ ନା, ମୁଇଁ ଯେନ୍ ରୁଟି କରସି ଚଟୁ, ସେ ରୁଟି କରସି, ମାନେ ଯେନ୍ ଚକେଲ୍ ନା କରସି କେଁ ଚଟୁଥି ନନଷ୍ଟିକ୍ର, ସେଥିରେ କିନି ମୁଇଁ ରୁଟି କରିଦେଇଥିଲି ରାତିକା, ମାନେ ରୁଟି ସେକି ଦେଇଥିଲି ସୁଖାଟା, ତ ସେଥିର୍ଲାଗି ବୋଲିକିରି ଆଜକା ସେଟା ଟିକେ ଭଲ୍ସେ ନାଇଁ ଉଠକେ। ଆଉ ଯେନ୍ ଦିନ ରୁଟି କରିଥିସି, ଆରେ ଦିନେ ଯଦି ଚକେଲ୍ କରମି କିନି ବେଲେ ସେଟା କିନି ଟିକେ ଲଟକି ଯାଏସି, ମାନେ ଉଠକି ନାଇଁ ଜାନେ ଟିକେ ଭଲ୍ସେ। ତ ହେଇଟା ହେବା ଆଜକା, ଦେଖିବେ ଆଗକେ ଆପଣମାନେ, ବିଲକୁଲ ବି ଉଠକୁ ନାଇଁ ଥି। ବହୁତ କଷ୍ଟେ ମୁଇଁ ଦୁଇ ତିନିଟା ଚକେଲ୍ କଲି। ଆଉ ତାର୍ ସାଙ୍ଗେ ଚଟନି। ଆଉ ଇହାଦେ ଯେନ୍ତା କି ଡକ୍ଟର କହିଥିଲେ, ମୁଇଁ କହେବାର୍ କେ ଭୁଲି ଯାଇଥିଲି ଆପଣମାନଙ୍କୁ, ସେଥର ତ ବ୍ଲଡ଼ କମ୍ ଥିଲା କହିଥିଲେ, ବାକି ଇଥର ବି ଆମେ ଯେନ୍ ଯାଇଥିଲୁ କିନି, ବେଲେ ଇଥର ବି ଡକ୍ଟର କହିଲେ କି ତୁମର ବ୍ଲଡ଼ କମ୍ ଅଛି, 9 ଗ୍ରାମ ଅଛି କହିକିରି। ସରି, 9 ଗ୍ରାମ ନାଇଁ, 8 ଗ୍ରାମ। ପହେଲାଟା ଯେନ୍ ଯାଇଥିଲୁ ଦେଖେଇ, ହେ ଟାଇମ୍ରେ 9 ଗ୍ରାମ କହିଥିଲେ, ଆଉ ଇଥର ଆଉ ଟିକେ କମି ଯାଇଛେ, 8 ଗ୍ରାମ କହିକିରି କହେଲେ। ତ ହେଥିର୍ଲାଗି ମତେ କିନି, ଦିନା 4 ହେଲାନ, ଦିନା 4 କାଣା, ଦିନା 8 ହେଇଗଲାନ, ଖାଲି ଦୁର୍ବଲ ଦୁର୍ବଲ ଲାଗୁଛେ। ତ ମୁଇଁ ଡକ୍ଟରକେ କହେଲି, ମତେ ଆଜ୍ଞା କେନ୍ତା ହେଲା ଯେ ବହୁତ୍ ଦୁର୍ବଲ ଲାଗୁଛେ କହିକିରି। ତ ସେ କହେଲେ କି ବ୍ଲଡ଼ କମ୍ ଅଛି, ହେଥିର୍ଲାଗି ଦୁର୍ବଲ ଲାଗୁଛେ। ଆଉ ତମେ ସିରପ୍, ମାନେ ସିରପ୍ ନାଇଁ, ପାଉଡର ଗୁଟେ ଦେଇଛନ୍, ଯେନ୍ଟା କି ପାଏନ୍ରେ ପିଇବ ଗୁଲି କରି କହିଛନ୍। ତ ସେଟା ପିଉଛେଁ, ଆଉ ଆଇରନ୍ ଗୁଲି ଦେଇଛନ୍, ତ ସେଟା ମାନେ ଖାଉଛେଁ। ତ ଦେଖୁଁ କାଣା ହଉଛେ ଯେ, ଫିର୍ ତ 20 ଦିନ୍ ଥି ଆମକୁ ଯିବାର୍ ଅଛି। ଆଉ ଇଥର ବେଲେ ଯେ କିନି ମାସେ ଥି, ମାସେ ନା କରବ, 20 ଦିନ୍ ଥି ହିଁ ଆସ୍ବ କହିକିରି। ତ ହେଟା କରିକିରି ମତେ ଟିକେ ବହୁତ୍ ଟେନସନ୍ ଲାଗୁଛେ, କାଏଁଯେ ବେଲେ ଆଉ ଖାନା ପିନା ଟିକେ ଭଲ୍ସେ କର୍ମି ବେଲେ ଭେଲ୍ ସବୁ କିଛି ଠିକ୍ ହେବା ବାଗିର୍ ଲାଗୁଛେ। ତ ହେଥିର୍ ଲାଗି ମୁଇଁ ଟିକେ ଭଲ୍ ଭଲ୍ ଜିନିଷ୍ ଇହାଦେ ଖାଏବାର୍ କେ ଚେଷ୍ଟା କରୁଛେଁ। ଆଉ ଇଟା ଦେଖୁନ୍, ଚଟନି ବାଟ୍ମି, କଞ୍ଚା ସବୁ ଜିନିଷ୍ କଞ୍ଚା କଞ୍ଚାଟା ଦେଇକରି ବାଟ୍ମି ବେଲେ ବହୁତ ହି ହେଲ୍ଦି ଲାଗ୍ବା ଇଟା ଖାଏବାର୍ କେ ବୋଲଛେଁ, ଇଟା ହେଲ୍ଦି ଆଏ କହୁଛେଁ। ତ ହେଥିର୍ ଲାଗି ମୁଇଁ ଇଟା ଚଟନି ବାଟୁଛେଁ, କଞ୍ଚା ପାତଲଘଣ୍ଟା, ଲେସୁନ୍, ପିଆଜ୍ କହେସିଁ, ମିର୍ଚା, ଧନିଆ ପତର୍। ଇ ଚଟନିଟା ଗୁଟେ ବହୁତ ବଢ଼ିଆ ଚଟନି, ଯେନ୍ଟା କି ସକାଲୁ ଖାଏବାର୍ କଥା। ଆଉ ତାର୍ ସାଙ୍ଗେ ଚକେଲ୍। ଚକେଲ୍ ତ ହେତେ ଖାସ୍ ମାନେ ହେଲ୍ଦି ନୁହେଁ, ବାକି ଫିର୍ ଭି ନାସ୍ତାରେ ଭଲ୍ ଲାଗ୍ସି, ତ ମୁଇଁ ବନେଇ ପକଉଛେଁ। ତ ଇଟା ଦେଖୁନ୍, ଇଟା ବନଉଥିଲି ଚକେଲ୍। ଆଉ ଉଟ୍କାବାର୍ଟା ବହୁତ କଷ୍ଟ୍ ହେଲା, ଯେନ୍ତା କି ମୁଇଁ କହେଲି। ପରଠା କି ତେଲ୍ ଦେଇକିରି ରୁଟି ବନେଇଥିବ କିନି, ବେଲେ ସେଟା ବଢ଼ିଆ ସେ ଉଟ୍କିସି। ବାକି ସୁଖା ରୁଟି ସେକିଥିବ ବେଲେ କିନି, ଚକେଲ୍ ବନାବ ବେଲେ ବିଲକୁଲ୍ ନାଇଁ ଉଟ୍କେ, କାଁ ହେଲା ଯେ। ଆଉ ପ୍ଲିଜ୍ ଆଜ୍ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍ ଟେ କରବେ। ଆଉ କେହି ବି ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରବେ, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଭିଡିଓ ମାନକୁ। ବହୁତ କଷ୍ଟେ ଏଇଟା ଭିଡିଓ ବନା ହଉଛି, ତ ସେଥି ଲାଗି ବୋଲିକିରି ଲାଇକ୍ ଟେ କରବାରଟା ନା ଭୁଲବେ। ତ ଦେଖୁନ୍, ଏଇଟା ମୁଇଁ କେଡ଼େ ତରସରେ ଏଇଟା ଉଟକଉଛେଁ ଚକେଲ୍ କେ। ଆଉ ଅଧା ଲଟକିଛେ, ଅଧା ଉଟକିଛେ, ହେନ୍ତା ଟାଇପ୍ର ହେଇକିରି ଏଇଟା ହେଲା। ତାରପରେ ଇନ ମୁଇଁ ବହରେଇ ପକେଇଛେଁ ନାସ୍ତା ଆଉ ଚଟନି। ଦେଖୁନ୍ କେତେଟେ ବହରେଇଛେଁ, ଭଲ୍ ଲାଗ୍ବା ଖାଇବାର୍ ଲାଗି କହିକିରି। ଆଉ ଖାଏମି, ଏଇଟା ପେଟ୍ ଭର୍ ଖାଇଦେମି। ତାରପରେ ଟିକେ ଗଲେ ଫେର୍ ଫଲମୂଲ୍ କାଁ କାଣା ଅଛି ସେଟା ଖାଏମି। ଆଉ ବହୁତ୍ ୟାଦ୍ କରି କରି ଖାଇବାର୍ କେ ପଡ଼୍ସି। ପାଏନ୍ ବି ବହୁତ୍ ଟେ ପିଉଛେଁ, ବାକି ଡକ୍ଟର କହିଲେ କି ପାଏନ୍ କେନ୍ ସବୁ ଠିକ୍ ଅଛେ, ଆଉ ହେଥିର୍ କିଛି ଇଏ ନାଇଁନ, ବାକି ଫିର୍ ବି 20 ଦିନ୍ ପରେ ଆସ୍ଲେ ଫିର୍ ମାନେ ଚେକ୍ କର୍ମା, କାଏଁଯେ କି ଛୁଆର ଗ୍ରୋଥ୍ ଯେନ୍ତା ହେସି କିନି, ହେନ୍ତା ପାଏନ୍ ବି କମତେ କମତେ ଯାଏସି। ଯେନ୍ତା କି ଆମର୍ ଡେଲିଭରି ଟାଇମ୍ ପାସ୍କେ ପାସ୍କେ ଆଏସି, ହେନ୍ତା ଟାଇମ୍ ମାନକେ ସେଟା କମି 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 ଯାଏସି। ତ ହେଥିର୍ ଲାଗି ଜହ ଦିନ୍ ନା କରିକିରି ଟିକେ ଜଲ୍ଦି ଆସ୍ବ କହିଛନ୍। ତ ଇଟା ଚକେଲ୍ ଖାଇଦେମି। ତାରପରେ କାଁ କହେସନ୍ ଯେ କପଡ଼ା ଲତା କାଚିଛେଁ। ଆଉ କପଡ଼ା ଲତା ବୋଲେ ମୁଇଁ ଯେନ୍ ମଙ୍ଗେଇଥିଲି ଆମାଜନ୍ରୁ ଛୁଆ ଲାଗି, ଆଉ ପହେଲା ତ ଗୁଡ଼ାଦୁ କାଚିଛେଁ, ଆଉ ଇହାଦେ ଫେର୍ ଗୁଡ଼ାଦୁ ମଙ୍ଗେଇଛେଁ, ଯେନ୍ଟା କି ସ୍ୱେଟର୍ କାଁ କାଟେ, ତ ସେଟା କାଚିଛେଁ, ସେଟା ଫେର୍ ଯିମି ସୁଖାବାର୍ ଲାଗି ଉପରକେ। ଆଉ ଇହାଦେ ଇଟା ରନ୍ଧାବଢ଼ା କର୍ମି, ମୁଇଁ ନୁହେଁ କରେଁ। ନାସ୍ତା ପତର୍ ଇଟା ସରିଛେ। ଆଉ ଇହାଦେ ମୁଇଁ ଯାଉଛେଁ, ସେ ମୁଗ୍ ନା ଭାଜିଥିଲି କେଁ ପର ପର ଦିନେ, ତ ସେଟାକେ ଧୁଇମି, ସୁଖାମି। ଆଉ ମତେ କେତେ ଲୋକ୍ କହିଥିଲେ କି ଦିଦି, ଭାଜଲା ପରେ ଧୁଇବ ନାଇଁ ମୁଗ୍କେ, ଆଘ ଧୁଇକିରି ଭାଜବ କହିକିରି। ତ ନେକ୍ସଟ ଟାଇମ୍ ଯେବେ ବି କର୍ମି ହେନ୍ତା କର୍ମି, ବାକି ଇଟା ତ ମୁଇଁ ଭାଜି ଦେଇ ସାରଲି ନ। ତ ଇହାଦେ ଟିକେ ଧୁଇ ଦେସି ଆଉ ତାରପରେ ସୁଖାମି। ଆଉ କେତେରେ କପଡ଼ା ଲତା ବି କାଚଲା ହେଇଛି, ଯେନ୍ଟା କି ଉପରକେ ଯିବାର୍କେ ଲାଗ୍ବା ସୁଖାବାର୍ ଲାଗି। ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଇନ ଦେଖୁନ୍, ଯେନ୍ ମୁଗ୍ ନା ଭାଜିଥିଲି କି ଆମେ ସେଦିନେ, ତ ସେଟା ଇଟା 2 ଦିନ୍ 3 ଦିନ୍ ହେଇଯାଇଥିଲା ନ, ଆଉ ନା ଧୁଇଥି ଆଉ ରଖିଦେଇଥିଲି। ତ ଭାଇ ଆଜ୍ ଭାବଲି ଧୁଇ ଦେସି, କାଏଁଯେ ବେଲେ ଇଟା ଦିନାଚାରେ ହେଲା, ବାଦଲ ବି କରୁଥିଲା, ପାଏନ୍ ପକାଲା ବାଗିର୍, ତ ହେଥିର୍ ଲାଗି ନା ଧୁଇଥି ନ। ତ ଏଇଟା ମୁଇଁ ଧୁଇକିରି ଶୁଖେଇକିରି ତାହାର ଦଲମି, ଆଉ ତାରପରେ ଯାଇକିରି ମୁଇଁ ଏଇଟାକେ ଡବା ମାନକେ ଭରିଦେମି। ଆଉ ଏନ୍ତା ଦାଏଲ୍ ମାନେ ବି କିନି ଖାଇବ ବେଲେ ଭଲ୍ ଲାଗ୍ସି। ସବୁଦିନେ ରାହେଲ୍ ଦାଏଲ୍, ଚନା ଦାଏଲ୍ ଇଟା ମାନେ ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ମୁଇଁ ଇଟା ମା'କେ ଆନିକି କହିଛେଁ। ତ ସେଟାକେ ଭଲସେ ଧୁଇଦେମି, କାଏଁଯେ ବେଲେ ଏଥି କିନି ବହୁତ୍ ଗୁଡ଼ି, ବାଏଲ୍, ପଥର୍ କେତେ ଦରବ୍ ଥିସି। ବାକି ଯେନ୍ ହରାଟା ମୁଗ୍ ନାଇଁ ଥିଲା କେଁ, ସେଥି ଗୁଟେ ବି ଗୁଡ଼ି ବାଏଲ୍ ନାଇଁ ଥି, ସବୁ ପୁରା ପରିଛା ଥିଲା। ଆଉ ଇ କଲିଆଟା ଯେନ୍ ଅଛେ କିନି, ଏଥି କେତେନି ଟି ମଇଲା ପାଏନ୍ ବି ବାହାରଲା, ଆଉ କେତେନି କେତେ ଗୁଡ଼ି ବାଏଲ୍ ବି ବାହାରଲା। ତ ସେଥିଲାଗି ଟିକେ ଢଲାବାର୍କେ ପଡ଼୍ସି, ନାଇଁ ତ ଦାଏଲ୍ କାଣା ଖାଏବ, ବିଲକୁଲ୍ ଦାଏଲ୍ ଖାଇ ନାଇଁ ହୁଏ, ପୁରା ଗୁଡ଼ି ଲାଗି ବୋଲିକରି। ତ ହେଥିଲାଗି ଢଲେ ଢୁଲା କରି ଶୁଖେଇ ନେଲେ ତାହାର ହାଏ। ତ ଦେଖୁନ୍, ଏଟା ମୁଇଁ ଭଲସେ କୁଲାଥି ଛାନିକିରି ଭଲସେ ଆଉ ଦୁଇ ତିନ୍ ଥର୍ ଧୁଇ ଦେଇଛେଁ, ଆଉ ପାଏନ୍କେ ଟିକେ ମରିକେ ଦେମି। ଇ ଟାଇମ୍ରେ ଗୁଟେ ନାନୀଟେ ଆସିଥିଲେ, ମୁଇଁ ହେଥିର୍ଲାଗି ତାକର୍ ସାଙ୍ଗେ ଇଟା କଥା ହଉଥିଲି କାମ୍ କରି କରି, ଆମର୍ ଘର୍ ପାଖର୍ ନ। ତାରପରେ ଇଟା ଦୁଆର୍କେ ଆଇଛେଁ ଦେଖୁନ୍ ସୁଖାବାର୍ ଲାଗି। ଆଉ ସୁଖାବାର୍କେ ବି ପ୍ରୋବ୍ଲେମ୍ ହେସି, ବାକି ଇଟା ଟିକେ ବାକିର୍ ଥିଲା ତ ବେଲେ ମୁଇଁ କୁଲାରେ ହିଁ ଶୁଖେଇ ଦେଇଛେଁ ଟିକେ ଏନ୍ତା ବସିକିରି। ଆଉ ଲୁଇବାର୍ଟା ତ ଇହାଦେ ଯାହାକେ ହେଲେ ପ୍ରୋବ୍ଲେମ୍ ହେବା ଏନ୍ତା ଟାଇମ୍ରେ। ତ ହେଥିଲାଗି ମୁଇଁ ମାନେ ଏନ୍ତା ଲୁଇକିରି ନାଇଁ କରି ସିଧା ବସିଛେଁ ଆଉ କରୁଛେଁ। ତ ଇଟା କରି କୁରା ସାରିକିରି ତାପରେ ଉପର୍ ଯିମି। ଆଉ ଆଏଜକା ଘରେ ନାନୀ ଦାଦା ମାନେ ନାଇଁ ନନ୍ କିନି, ମାନେ ଛିନା ଛିନା ଲାଗୁଛେ ଘରଟା। ଘରର୍ କେହି ବି ଜଣେ ନାଇଁ ଥିବେ କିନି ବେଲେ ଛିନା ଲାଗ୍ସି। ଆଉ ବେଶୀ କରି ତ ମାହି ନାଇଁ ଥିଲେ ଲାଗ୍ସି, ବାକି ମାହି ଅଛେ ଯେ ଟିକେ ଅଧେ ଭଲ୍ ଲାଗୁଛେ। ତ ଇଟା ଦେଖୁନ୍, ତାରପରେ ମୁଇଁ କିନି ଇଟା ସେ କାଣା ବିଟ୍ କାଟିଥିଲି, ଅନାର୍ ବି ଚତରେଇଥିଲି, ବାକି ସେଟା ଖାଇ ସାରଲିନ। ଆଉ ବିଟ୍କେ ଖାଉଥିଲି। ଆଉ ଇଟା ଦେଖୁନ୍ ମୋର୍ ବେଟାର କାମ। ଇଟା ଉପରକେ ଆସଲି, ଆଉ ମୁଇଁ ବସୁଥିଲି ବେଲେ ମୁଇଁ ବସି ନା ପାରୁଥି ଭଲ୍ କରି, ତ ମୋର୍ ବେଟା ଧରି ନେଇଥିଲା ମତେ, ଭଲସେ ବସ ଆଜା ବୋଲିକରି। ତ ହେନ୍ତା ଆମର୍ ମାହିର କିନି ବହୁତ୍ ଭଲ୍ ଗୁଣ୍ ଅଛେ, ଯେନ୍ଟା କି କିନି ମାନେ କାଣା କହେମି, ଗୁଟେ ଶିଖାଲେ ଜଣେ ହେନ୍ତା ନା ହୁଏ, ଯେନ୍ତା ମାହିର ଅଛେ କେତେଟା ଜିନିଷ୍। ମତେ ବଲସି ଯେତେବେଲେ ଖାଇ ବସିଥିସି, ଆଉ ମୁଇଁ କିଛି ବି ଗୁଟେ ଦେଖିକିରି ଖାଏସି ମୋବାଇଲ୍ ଥି, କିଛି ବି ସିରିଏଲ୍ ଲଗାସି, ଆଉ ତାରପରେ ଖାଇ ବସସି। ତ ମୋର୍ ସାଙ୍ଗେ ସେ ଖାଇ ବସିଥିବା କିନି ବେଲେ ତାପନେ ବଲସି ଯେ କିନି, ଏ ବେଟା, ତୁଇ ଖାଇ ପକା ଜଲ୍ଦି, ଆଉ ଉଠିକିରି ଯା ପଲଙ୍କ ନ କିନି ବସିକିରି ତୁଇ ଟିଭି, ତୋର୍ ମୋବାଇଲ୍ ଦେଖୁଥିବୁ, ମୁଇଁ ସବୁ ଖୁରି ଗିନା ମାଞ୍ଜି ନେମି କହେସି। ତ ହେନ୍ତା ଛୋଟ୍ଟେ ଅଛେ, ବାକି ବୁଢ଼ୀ ବାଗିର୍ କଥା ହେସି, ଆଉ ସବକର୍ କେତେ ମାନେ କେୟାର୍ କଲା ଆମେ ତାର୍ କଥା ହେସି, ଯେନ୍ତା କି ପୁରା ନେଇକେଁ ଇଏ ଲାଗିଯିବା। ତ ତ ହେନ୍ତା ଏ, ହେଥିର୍ ଲାଗି ଆମର୍ ମାହି କିନି ସମସ୍ତେ ବହୁତ ଭଲ୍ ପାଏସନ୍। ସେ କିନି ଆମର୍ ଘରେ ଯେତ୍କି ଲୋକ୍ ଅଛୁଁ ଯେ ସମକିରର୍ କେୟାର କରସି। ତମେ ତୁଇ ଥକି ଯାଉଛୁ, ତୁଇ କାମ୍ ନା କରବୁ ବଲସି ମତେ। ଆଉ ତୋର୍ ପେଟେ ବେବି ଅଛି ବେଟା, ତୁଇ କାମ୍ ନା କରବୁ ଜହ ବୋଲୁଥିବା। ମାନେ ହେନ୍ତା ଛୋଟ୍ ଛୋଟ୍ କଥା, ଛୋଟ୍ଟେ ଅଛେ ବାକି ବଡ଼୍ ବଡ଼୍ କଥା ଏ, ଛୋଟ୍ କଥା ନାଇଁ ସେ। ସେ ଛୋଟ୍ ଅଛେ ବାକି କଥା ମାନେ ବହୁତ ବଡ଼୍ ବଡ଼୍ କଥା ଲାଗ୍ସି। ତ ହେନ୍ତା ଏ ଆମର୍ ମାହିର ଗୁଣଟା। ତ ହେଥିର୍ ଲାଗି ମୁଇଁ ମହାପ୍ରଭୁକେ କହେସିଁ କି ହେ ଭଗବାନ, ମତେ ମାହି ବାଗିର୍ ଝିଟେ ପଛେ ଦେବୁ କହିକିରି। ଆଏଜକାଲ୍ ପୁଅମାନେ ବେକାର୍ ଆନ୍, ସତ୍ କହେବାର୍କେ ଗଲେ। କିଏ କେନ୍ତା ହେନ୍ତା 100ରେ ଗୁଟେ ଯୁଡ଼େ ବାହାରୁଛନ୍, ବାକି ନା ପ୍ରାୟ ମୁଇଁ ଯାହା ଦେଖଲି ନ, ଝିମାନେ ଯେତ୍କି ଶୋକ୍ କରସନ୍ ମା ବାପାକେ କିନି, ମା ବାପାକେ ହଉ କି କାହାରିକେ ବି, ପୁଅମାନେ ହେତ୍କିରି ନା କରନ୍। ଲେକିନ୍ ସେଟା ତ କିସ୍ମତ୍ ଏ, ଭଗବାନ ଯେନ୍ଟା ଦେଲେ ହେଟା ଖୁସି ହେବାର୍ କଥା ହେଥି। ତ ଦେଖୁନ୍, ଏଟା କପଡ଼ା ଲତା, ସ୍ୱେଟର ମାନେ ଏଟା ଛୁଆର ଲାଗି ମୁଇଁ ମଙ୍ଗେଇଛେଁ। ଆନୁନ୍ କି ତ ପିନ୍ଧେଇ ନା ପାର ଘିନି କରି, କାଁଜେ ବେଲେ ଆଏଜକାଲ୍ ଦେଖୁଛନ୍ କୋରୋନା ଟାଇମ୍ ଚାଲିଛେ, ତ ହେଥିର୍ ଲାଗି ତ ସବୁକେ କାଚି ଧୁଇକିରି ଶୁଖେଇକିରି ଡେଟଲ୍ ଥି ମୁଇଁ କାଚିଛେଁ ସବୁ କପଡ଼ା ଲତା। ଆଉ ଖରା ଚଡ଼ଚଡ଼ିଆ ଦଉଛେ ଉପରେ, ବେଲେ ହେଥିର୍ ଲାଗି ମୁଇଁ ଉପରକେ ତରସର୍ ଆଇଛେଁ ଚଢ଼ି କରି। ଆସ୍ଲି ଆଉ ଘାଏ ଫେର୍ ଅଧା ଘଣ୍ଟା ବସ୍ଲି। ଆସୁନ୍ କି ଆଉ ତାକତ୍ ନାଇଁ ହେଲା ଇଟା ଶୁଖାବାର୍, ତ ଘାଏ ବସ୍ଲି ଆଉ ତାର୍ ପରେ ଯାଇକିରି ମୁଇଁ ଇଟା ଶୁଖଉଛେଁ। ଆଉ ଶୁଖଉଛେଁ ବେଲେ ବି ଆପଣମାନେ ଦେଖୁନ୍, ମତେ ଯେଇକି କି ଉଠିକି ନା ପଡ଼ବାର୍। ଆମର୍ ମାହି ସବୁ ଶୁଖେଇ ଦଉଛେ, ମତେ କହୁଛେ, ଚିପି ଚିପି ତୁଇ ମୋର୍ ଆଡ଼େ ଫିକ୍, ମୁଇଁ ସବୁ ଶୁଖେଇ ନେମି ବୋଲି। ଆଉ ଇଟା ସବୁ ଶୁଖେଇ ଦଉଛେ। ତ ହେନ୍ତା ଏ। ତ ଦେଖୁନ୍, ଇଟା ମୁଇଁ ଶୁଖେଇଦେମି, ତାର୍ ପରେ ତଲକେ ଯିମି। ଆଉ ଆଏଜକା କିନି ଆମର୍ ଘର୍ ପାଖେ ଯେନ୍ତା ଗୁଟେ ଭୁଜିଟେ ଅଛେ, ମାନେ ଗୁଟେ ଆମର୍ ଘର୍ ପାଖର୍ ଗୁଟେ ଜଣକର୍ ବିହାଟେ ହଉଛେ। ତ ସେନୁ କିନି ଭୁଜି ମାନେ ଖାଏବାର୍ ଲାଗି ଡାକିଛନ୍ କି ଘରେ ନା ରାନ୍ଧବ ବୋଲି। ଦୁଇ ତିନ୍ ଥର୍ ଆସିଥିଲେ କହେବାର୍ ଲାଗି ଆଉ କହିଛନ୍। ତ ହେଥିର୍ ଲାଗି ନାନୀ ଘରେ ତ ବିହାଘର୍ ପଲେଇଛନ୍, ବାକି ମହାରାଜ୍ ଆଉ ମା କରି ଯିବେ, ମାହି କରି ତିନ୍ ଲୋକ୍ ହେଇକରି ଯିବେ। ଆଉ ମେଘା ନାଇଁ ଯାନ୍, ମେଘା କିନି ହେନ୍ତା ଜିନିଷ୍ ମାନେ ନାଇଁ ପସନ୍ଦ କରନ୍। କେନ୍କେ ଗୁଟେ ଭୁଜି ଖାଇ କି କେନ୍ ଗାଁ ଗଣା ହେନ୍ତା ଜିନିଷ୍ ମାନେ ତାହାକୁ ମନ୍କେ ନାଇଁ। ତ ହେଥିର୍ ଲାଗି ସେ କିନି, ସେ ଆଉ ମୁଇଁ ଘରେ ଥିମୁ, ଘରେ ରାନ୍ଧିକିରି ଖାଏମୁ। ଆଉ ଇ ତିନ୍ହି ପଟ ଯିବେ ଖାଇକେ। ତ ହେଥିର୍ ଲାଗି ସୁସ୍ତା ହେଇଛୁଁ ଆଜକା। ତ ଦେଖୁନ୍, ଏଟା ଶୁଖେଇ ଶୁଖା ସାରଲି। ତ ବସ୍ ଇହାଦେ କପଡ଼ା ଲତା ଇଟା ଶୁଖେଇ ଦେଇଛେଁ ମୁଇଁ। ଦେଖୁନ୍, ଆମର୍ ମାହି ସବୁ କପଡ଼ା ଶୁଖାଲା କ୍ରିଷ୍ଣାର, ନା ବେଟା? ଆଉ ଯେବେ ମୋର୍ ନେବ ଆଜା ନି, ମୋର୍ ଚପଲ ବାନ୍ଧୁଥିଲା ନି, ତ ମୁଇଁ ହେଟା ଧରିକିରି ନି, ହେଟା ପ୍ୟାରକେ ରଖି। ମୋର୍ ବେଟା କେତେ ସେବା କରସି ରେ, ମୋର୍ ଧନ। ଇବା ମୁଇଁ ବାଲ୍ଟି ଭୁଲି ଯାଉଥିଲି ବେଟା, ଦେଖୁଛୁ? ଏଦେ ଯେ ଦେ ମୁଇଁ ଧରମି। ତ ଇହାଦେ ଯାଉଛେଁ ମୁଇଁ ଘରକେ ତଲକେ। ଆଉ ଆଏଜ୍ ହେନ୍ତା ରନ୍ଧା ବଢ଼ା ନାଇଁ ହୋଇ ବାଗିର୍ ଲାଗୁଛେ, କାଏଁ ବୋଇଲେ ଆମର୍ ଘର୍ ପାଖେ ଗୁଟେ ବିହାଘରଟେ ହଉଛେ, ଯେନ୍କେ କି ସମସ୍ତେ ଯିବାର ଅଛେ, ସଭେ ମାନେ ଦୁଇ ତିନ୍ ଥର ଲେଖା କହି ଆସିଥିଲେ ଯିବ କହିକିରି। ତ ସେନ ଖାଏବେ, ମୁଇଁ ଏକଲା ମୋର୍ ଲାଗି ରାନ୍ଧମି ଖାଲି। କାହିଁ ଯାଉଛୁ ତୁଇ ଯେ କହିଦେ ବୁଆ। କହିଦେ। ମୁଇଁ ତ ଭୁଲି ଗଲି, ଆଉ କିଛି ଲଗାବାର। ଭୁଲି ଗଲୁ? କହିଦେ ଏନ୍ତା। ବିହାଘର ଭୁଜି ଖାଇ ଯାଉଛେଁ କହିଦେ ବୁଆ। ବିହାଘର ଭୁଜି ଖାଇ ଆମେ ଯାଉଛୁ କହିଦେ ଯା। ଭୁଲି ଗଲି କା? ହଁ, ହଁ। ସେଟା ଲଗାବାରଟା। ଆମେ ବିହା ଭୁଜି ଖାଇ ଯାଉଛୁ। କାଣା ଲଗାଉଛୁ ଯେ ଏଟା? ସୁଖାସି ଏଟା ଲିପଷ୍ଟିକ୍। ଏ ମା ଗୋ। ସବୁ ଜାନୁଛି। ହେ, ଲିପଷ୍ଟିକ୍ ଟା ଖାଇ ନା ହେଇଯାଏ। ହେ, ଖାଇବୁ ଭାତ ବେଲେ, ଦେଖ କେରା ବେନ୍ଦ୍ରି ବାଗିର୍ ହେଇଗଲୁ, ଦେଖ। ଦେଖ, ଦେଖ, ଇ ଉପରେ ଲାଗିଗଲା, ଦେଖ, ଦେଖ, ଦେଖ। ଟିକେ ତ ଲାଗଲା। ହେ ମିଟଲା। ଗାଇଜ୍ ମାନେ କାଁ କହେବେ? ବାହାରେ ତୋର ମେକଅପ୍? ହେଁ? ନା କହ। ତୋର ମେକଅପ୍ ହିଁ ଲଗେଇ ନେସି। ମୁଇଁ କେନ ମେକଅପ୍ କରିଛେଁ? ହେ, ହେ, ଇସ୍ତା। ଯେତେ ତେତେ ନାଇଁ ମାର୍। ରକତ ଚୁହିଁକରି ଆଲା ମେତା ଦିଖୁଛୁ ଯେ। ଦେ ଦେ, ହେ ଟାୱେଲ୍ କେ ଦେ ଦେ ଟିକେ ଯା। ଏ ଦେ, ଉଲାଲା ହେଇଛେ, ଦେ ଦେ। ହଁ। ଯା। ଏତରା ନାଇଁ। ଏତରା ନାଇଁ। ଚାଲ୍ ରେ ବର୍ଷା ତ ଚାଲ୍। ଏଥିନେ ବୁଝା ଯିମା। ତ ଇଟା ଥିଲା ଆଜିର୍ ଭିଡିଓ। ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, କେହି ବି ନୂଆ ବେଲେ ସବସ୍କ୍ରାଇବ୍, ସେୟାର କରବେ, ବେଲ୍ ଆଇକନ୍ କେ ବି ଦବାବେ। ତ ରଖୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।